ତ। ସତେ ନ ନନି? ଆର୍ ତତେ ଧ୍ୟାଇ ଶ୍ରୀ ସାରଳା। ଆର୍ ମହାଭାରତ ଲେଖିଲା ଗୋ ମା, ମହାଭାରତ ଲେଖିଲା। ଆର୍ ତତେ ଧ୍ୟାଇ ବେଦ ବ୍ୟାସ। ଆର୍ ଲେଖିଲେ ଅଷ୍ଟାଦଶ ଗୋ ମା, ଲେଖିଲେ ଅଷ୍ଟାଦଶ। ଆର୍ କବି ପରି ଜଗତରେ ନାମ ରଖିଲୁ ତାଙ୍କରି। ଆର୍ କବି ପରି ଜଗତରେ ନାମ ରଖିଲୁ ତାଙ୍କରି। ଆର୍ ମା ଗୋ, ଏ ମା, ଆଦି ଶକ୍ତି ମାହେଶ୍ୱରୀ। ଆର୍ ମା ଗୋ, ଏ ମା, ମତେ ତୁଇ ଦେଲୁ ପାଶୋରି। ହେଲେ ନନି ଲୋ, ମହାପ୍ରଭୁ, ଆମର ଡାକ ଶୁନଲେ କି ନାଇଁ, ଇହାଦେ ମାମୁଁ ଘରକୁ ଟିକେ ପଚରା ନାଇଁ କେଁ? ସତେ କେଁ? ହଁ। ଯେ ଗୋ ମାମୁଁ ଗୋ। ପ୍ୟାରେ, ଇହାଛେନ୍ କା ମୋର୍ ବଉଟା ମହାପ୍ରଭୁ ଶୁନଲେ କି ନାଇଁ ବୋଲୁଛେ? ତଥାପି ନାଇଁ ମୁଇଁ ନିଜେ। ନାଇଁ ଶୁନଲେ? ତଥାପି ବି ନାଇଁ ଶୁନଲେ? ନାଇଁ ଗୋ ମା। ମା, କେନ୍ ରାଗ ଶୁନବେ? କହିଦେ ତୋର ବଉକେ, ଆର୍ ପାରେ ଚେଷ୍ଟା କରବେ। ହେନ୍ତା କେଁ? ହେ ବହୁ। ଏ, ଏନ୍ତା ଜିତଲେ ମହାପ୍ରଭୁ ଶୁନଲେ କେନ୍ ଲାଗୁଛେ ଲୋ? ନାଇଁ ଶୁନବାର ବୋଲୁଛନ୍। ହଏ। କେନ୍ତା ଗୋଟା ଡାକଲେ ଶୁନବେ ଯେ ପଚର। ହାଲୋ, ଟିକେ ଭାବ, ଭକ୍ତି, ରସେଇ, ବସେଇ, ଫସେଇ ରୂପରେ ଡାକଲେ ମହାପ୍ରଭୁ ଶୁନବେ ଲେଖା ଲାଗୁଛେ। ସତେ କାଁ? ହଏ, ହଏ। ଯେ ରହ ତ। କୁହ ତ। ମହାପ୍ରଭୁ ମାନଙ୍କୁ ତ ସ୍ନେହ ଶ୍ରଦ୍ଧାରେ ଡାକସନ୍। ହଁ, ହଁ। ମହାପ୍ରଭୁ ମାନଙ୍କୁ ଭାବ ଭକ୍ତିରେ ଡାକସନ୍। ହଁ। ମହାପ୍ରଭୁ ମାନଙ୍କୁ ଭାବ ଭକ୍ତି ମନ ପ୍ରାଣ ସବୁ ସମର୍ପି କରି ଡାକସନ୍। ହଁ। ହେଲେ ମହାପ୍ରଭୁ ମାନଙ୍କୁ ରସେଇ ବସେଇ ଫସେଇ କରି କେନ୍ତା ଡାକସନ୍ ବହୁ ଟୁରି? ମାଡ଼ ଦଉଛେ, ହାଡ଼ ଗଲା ଫାଟି ଯିବା। ନା ଗୋ ନନା। ମୁନି ଲୋ। ବୋଲ। କେନ୍ତା ଡାକସନ୍ ବୋଲୁଛେ? ଟିକେ ଓନ୍ ଡାକ ଦେଖବ, ସିଓର ଶୁନବେ। ବଏଲେ ଭାବ ଭକ୍ତିରେ ଡାକବାକେ ପଡବା। ହଏ, ହଏ। ସତେ ଡାକମା ନାଇଁ କାଁ? ଆରେ। ସତେ ନା ନନି? ସତେ ନା। ଡାକମା ନାଇଁ କାଁ? ହଁ। ଆରେ ମା ଗୋ, ମୋରେ ମା ଗୋ। ମା ଗୋ ମୋର୍ ଜଗତ ଜନନୀ। ଆରେ ମା ଗୋ, ମୋରେ ମା ଗୋ। ଆର୍ ମା ଗୋ ମୋର୍ ସିଂହ ବାହିନୀ। ମତେ ଶତରୁରେ ରଖିଥିବୁ ଗୋ। ମତେ ଶତରୁରେ ରଖିଥିବୁ ଗୋ, ମା ତୋର ଆଖେ ପାଖେ ମତେ ରଖିଥିବୁ ଗୋ। ମତେ ଶତରୁରେ ରଖିଥିବୁ ଗୋ, ମା ତୋର ଆଖେ ପାଖେ ମତେ ରଖିଥିବୁ ଗୋ। ମତେ ଇଷ୍ଟ ଦେବୀ ବୋଲି ଅଛେ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋରେ ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଫାଟି ଫୁଟା ଗଲେ ଅସୁବିଧା ହେଇଯିବ। ନା ଗୋ ମାମୁଁ। ଓଏ। ହେଲେ କେନ୍ତା ହେଇଛେ ତାପରେ ଜାନିଛ? କେନ୍ତା ଅଛେ? ସେମାନଙ୍କର ଆଶା ଭରସା କିମ୍ବା ଶ୍ରଦ୍ଧା କେନ୍ତିରେ ଥିସି ଜାନିଛ? କେନ୍ତିରେ ଲୋ? କହିଦେମି ତ? ହଁ। ସତେ କହିଦେମି। କହେଲ। ଆର୍ ମନ୍ଦାର ମାଲେ ମାଘେ ଖୁସି, ବହୁଲା କାଇଁ ଦିଶୁ ବସି, ଆର୍ ପଥର ଭାବେ ଯାଏ ସୁରସି, ମାଗୋ ମୋର ଜଗତ ଜନନୀ। ପୂଜା ତତେ ଦେମି ମୁଇଁ, ନାଇଁ ପାରୁଛେ ଗୋ ଜାନି, ଡାକି ଡାକି ତତେ ଥକି ଗନି, ଆଖି ଧରୁଛେ ମୋର୍ ଆଖି ପାନି। ଗୁଡ଼ାଡ଼ି ତୁଇ ନାଇଁ ଦେବୁ ଗୋ, ମତେ ଛୁଆ ବୋଲି ମତେ ଭାବିଥିବୁ ଗୋ, ମତେ ଗୁଡ଼ାଡ଼ି ତୁଇ ନାଇଁ ଦେବୁ ଗୋ, ମତେ ଛୁଆ ବୋଲି ମତେ ଭାବିଥିବୁ ଗୋ, ମତେ ସିନ୍ଦୁର ନଡ଼ିଆ ମୁଇଁ ଦେମି ଗୋ ଆନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋରେ ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋରେ ସିଂହ ବାହିନୀ। ନାନୀ ଲୋ, ଏନ୍ତା ମହାପ୍ରଭୁଙ୍କୁ ଡାକି ଡାକି କରି ସକାଲ ପାଇଗଲେ ବି କିମ୍ବା ଅଧା ହେଇଗଲେ ବି ମହାପ୍ରଭୁ ନାଇଁ ଶୁନନ୍। ଓଏ ତ ସକାଲୁ ବେଲେ ବୁଡ଼ା ଲାଗିଲା, ବେଲେ ବୁଡ଼ାନୁ ସକାଲ ପୁଆ ଡାକୁଥିଲେ ବି ନି ଶୁନନ୍। ହେଲେ ଘରକେ ଯିମା ନ ଚାଲ। ଯିମା ନ। ଚାଲ ଲୋ, ମୋର ଗେଲେ ବୁନି। ଚାଲ ଲୋ, ମୋର ଗେଲେ ବହୁ। ଚାଲ ଲୋ, ଚାଲ। କେନା ଗୋ ଯିବ ନ? ହଁ, ଯ ମା, ତମର ଲାଗି ଗୁଲାପ ଫୁଲଟେ ରଖିଛୁଁ। ଓଏ, ତୋର ବାର ସୁତରାଟା ରଖିଛୁ। ଦେଖୁତା ତତେ ଅଧା ରାତି ଦେମୁ ହେଟା। ଏ, ଏ ଖଟ ପିଠା ପକେଇଥିବ। ଏ ଟୁକେ, ଖଟ ପକେଇଥିବୁ, ଖଟ ପକେଇଥିବୁ। ଶୁଇମା। ଯଦି ମନ୍ଦିରକେ ପୂଜା ପାଠ କରିଯିମି, ଡେବ୍ରି ହାତେ ଘଣ୍ଟି ଧରମି ଏନ୍ତା କରି, ଭୁଜନି ହାତେ ଭୋଗ ଧରମି। ଓଁ ଗଣେଶାୟ ନମଃ, କଦଳୀକାୟ ନମଃ, ପବିତ୍ରାୟ ନମଃ, ଓଁ ଜ୍ୟୋତିୟାୟ ନମଃ, ପଲାତ୍ୟାୟ ନମଃ, ମାଂସକ୍ଷାୟ ନମଃ, ମଦପ୍ୟାୟ ନମଃ, ବଏଲା କିନି। ବଏଲେ ହେନ୍ତା କରି ପୂଜା କରବ। ମୁଇଁ ପୂଜା ବାଲା ଗୋ ମା, ମୂଲ ଦିନୁ ମୁଇଁ ଭକ୍ତି ବାଲା କିନି। ନାଇଁ ଗୋ ପିଲା। ହଏ। ତୁମେ ଯଦି ହେନ୍ତା କରି ପୂଜା କରବ ବଏଲେ ମହାପ୍ରଭୁ କେନେ ତମର ଡାକ ଶୁନବେ ଆର୍ ଆମର ଗୁହାରି ହେଲେ ମନସ୍କାମନା ପୂର୍ଣ୍ଣ ହେବା ନା ଲୋ। ଏ ମା, ମୁଇଁ ଛୁଆ ଦିନୁ ମହାପ୍ରଭୁକେ ଭୋଗ ଚଢ଼ାସି ଆଁସ ବିଷର। ହେନ୍ତା କା? ହେଲେ ଗୁଟେ କଥା। କାଁ କଥା ଗୋ ପିଲା? ଯିବାଟା ଯିବ ମୁନାନି ସେ। ହେଲେ ତମର ନା, ଆରେ ହେ ତମର ଗାଁ ଟିକେ ମତେ ଦରକାର। ବଏଲେ ନା ଗାଁ କହିଦେବାକେ ପଡ଼ବା। ଓ ଚିନ୍ତା ଛାଡ଼। ସତ୍ୟ ଗୋ ମାମୁ। ଓଏ! ଆର୍ ଜାନି ଜାନି ନା ପଚାର, ଆର୍ ହଏ ଗୋ ମୋର୍ ମାମୁ ଗୋ ମୋର୍। ଏ ପିଲା ପଗୁଚେଖୁଲି। ମୋର୍ ଆଜ୍ଞାର ପେଟ୍‌କେ ସୁଆରୁଛୁ ରେ। ଏ ପିଲା ଶୁନୁଥ ଗୋ, ଆ ଶୁନୁଥ ଗୋ। ଛାଡ଼ ରେ ମୋର୍ ଗୁଟକା ଖାଇ। ଆର୍ ଡାକସନ୍ ମତେ ଆର୍ ଗୁଲାପି ଗାଲି। ଓଏ, ଓଏ। ତତେ। ନା ଲୋ ନନି, ହେନ୍ତା କହିଦେମା ନାଇଁ କାଁ? ହେଲେ ମାମୁ ଗୋ, ଆର୍ ଜାନି ଜାନି ନା ପଚାର। ଅରେ ବାବା, ମାମୁ ଗୋ ମୋର। ଜାନି ଜାନି ନା ପଚାର, ହଏ ଗୋ ମୋର ମାମୁ ଗୋ ମୋର, ପିଲା କହୁଛି। ମାମୁ ଶୁଣୁଥ ଗୋ, ଶୁଣୁଥ ଗୋ। ଆର୍ ତମେ ତ ବଡ଼ା ଲଭାର ଗୋ, ହେଲେ ହେଉଛ ତରବର। ହେଲେ ମାମୁଁ ଗୋ, ଆର୍ କହେଲେ ନାଇଁ ଦିଅ ତ ପାଶିରି। ହେଲେ ଶୁଣବ ତ, ଏ ପିଲା ଶୁଣୁଥ ଗୋ, ଶୁଣୁଥ ଗୋ। ମତେ ଗୋଡ଼ାପି କାଲି। ଶୁଣୁଥ ଗୋ, ଶୁଣୁଥ ଗୋ। କିଏ ଡାକେ ଗଲାର ମାଲି। ହେଲେ ବା, ଷଣ୍ଢ ବି ବନେ ଦନ୍ତୁଛେ ରେ। ହେଲେ ମାମୁଁ ଗୋ। ହେଲେ ମୋର୍ ନାଁ ଫେର୍ କାଣା ଜାନିଛ ଗୋ ପିଲା? ଆଚ୍ଛା। ହେଲେ ନାଁଟା ମୋର୍ ଜ୍ୟୋତି ଚନ୍ଦ୍ର, ଅରଖ ପଦରେ ଘର। ହେଲେ ପଞ୍ଚାୟତ ଲମ୍ବସରୀ, ଜିଲ୍ଲା ବୌଦ୍ଧ ସହର। ନା ଗୋ ପିଲା, ହେଲେ କହିଦଉଛି, ହେଲେ ନାଁଟା ମୋର୍ ଜ୍ୟୋତି ଚନ୍ଦ୍ର, ଅରଖ ପଦରେ ଘର। ପଞ୍ଚାୟତ ଲମ୍ବସରୀ, ଜିଲ୍ଲା ବୌଦ୍ଧ ସହର। ନାଁଟା ମୋର୍ ଜ୍ୟୋତି ଚନ୍ଦ୍ର, ଅରଖ ପଦରେ ଘର। ପଞ୍ଚାୟତ ଲମ୍ବସରୀ, ଜିଲ୍ଲା ବୌଦ୍ଧ ସହର। ଆର୍ କୁଟ କୁଟ କରି କହି ଦେଲି କୁନି, କୁଟ କୁଟ କରି କହି ଦେଲି କୁନି, ନା ଗୋ ହରି, ବୁଲି ଆବ। ହେ ଭରସି ଖାଲି। ତମେ କେନେ ବୁଲି ଆବ? ତମେ ତ ସକାଳ ପାଇଲେ ଖାଲି ଶୀଷ ଖାଲି। ଏ ମା, ହେ ଜାତ ଗୁତ ବି ନି ମାନେ, ତତେ ଦେଖୁଥିସି ନା। ସତେ କାଁ? ହେଲେ ମାମୁଁ ଗୋ, ଏ ପିଲା ଶୁଣୁଥ ଗୋ, ଶୁଣୁଥ ଗୋ। ମତେ ଗୋଲାପି ଗାଲି। ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। କିଏ ଡାକେ ଗଲାର ମାଲି। ହେଲେ ନନି ଲୋ। ହେଲା କି ନାଇଁ ଜି? ହେଲେ ମାମୁଁ ଘରକୁ ଇହାଦେ ପଚର। ସତେ କେଁ? ମାମୁଁ। କହିଲ। ପିଲାରେ, ଇହାଦେ ମୋର୍ ବହୁତ ତାଙ୍କର୍ ନାଁ କହିଲେ, ହେଲା କି ନାଇଁ ଗୋ? କାଁ ବୋଇଲୁ? ମୋର୍ ବୋହୂ ଯେନ୍ ତାଙ୍କର୍ ନାଁ କହିଲେ, ଇହାଦେ ହେଲା କି ନାଇଁ ବୋଲୁଛେ? ତମର ବୋହୂର ନାଁ କାଁ? ଓଏ। ହେ ନାଁ କାଁ କହିଦେ, ତମର ବୋହୂକେ ତାକର ଘରେ ରଖିଦେଇଥିବେ। କାଁ ହେଲା ଯେ? ହେ ନାଁ କାଁ ପଚରାବାର ଲାଗି ମୁଇଁ ତମକୁ ଇନକେ ନି ଡାକି। ତମର ଅରିଜିନାଲ। ଅରିଜିନାଲଟା? ଅରିଜିନାଲ ବୋଇଲେ ବୁଝଛୁ? କାଣା? ନିନିଟା। ନିନିଟା ବୋଇଲେ? ଅଫିସ। ଅଫିସ ବୋଇଲେ? ଆଧାର କାର୍ଡ। ବା ଗୋ, ରୋଇଖିଆ କେ ସୁତରେ କେ କଥାରେ କହେ ରେ। ତମର ଲାଗି ଏନ୍ତା ହଉଛେ ତମର ନାତି। It's not I talk, ତୁଇ ବି ବୁଝି ନି ପାରୁ କି ମୁଇଁ ବି ବୁଝି ନି ପାରେ। ସତେ? ଓଏ! ବୋଇଲେ ମାମୁଁ ଗୋ। ଓ! ତାହେଲେ କହବାକେ ପଡ଼ବା। ଛାଡ଼, ଛାଡ଼, ଛାଡ଼। ନନି ଲୋ, ମାମୁଁ ଘର କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ଇ ଜାଗାକେ ଯେନ୍ ଆସିଛ, ଓଏ! ଇନରଟା କହ ବୋଲୁଛେ। ଆଧାର କାର୍ଡ ବୋଇଲେ ଇନରଟା ନାଇଁ କେଁ? ହୁଁ। କାକୁ। ବୋଇଲେ କେନ୍ତା କର୍ମା ବୋଲୁଛେ? ବୁଝାଇକରି କହିଦିଅ। କହିଦେମା ନାଇଁ କେଁ? ହଁ। ମାମୁଁ ଗୋ, ହେଲେ ହେନ୍ତା ତୁମର ମନ ଧ୍ୟାନ ଦେଇକରି ଶୁଣୁଥ, ମୁଇଁ କହିଦଉଛେଁ। ଆର୍ ଶୁଣ, ଶୁଣ, ସୁଜ୍ଞ ଜନ। ଆର୍ ଶୁଣ, ଶୁଣ, ସୁଜ୍ଞ ଜନ। ମୋହର ନାମ ମା, ମୋହର ନାମ। ଆର୍ ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ହେଲେ ମାମୁଁ ଗୋ, ହେନ୍ତା ମୁଇଁ କହିଦଉଛେଁ, ତୁମର ମନ ଧ୍ୟାନ ଦେଇକରି ଶୁଣ ତ ଗୋ ପିଲା। ସତେ କହିଦଉଛେଁ। ଆର୍ ଶୁଣ, ଶୁଣ, ସୁଜ୍ଞ ଜନ। ଶୁଣ, ଶୁଣ, ସୁଜ୍ଞ ଜନ। ମୋହର ନାମ ଗୋ, ମୋହର ନାମ। ହଉରେ! ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ଏ ରାଧା ବଲି କରି ମୋର, ଏ ମା ରାଧା ବଲି କରି ମୋର ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ହେଲେ ନୁନି ଲୋ, ତାପରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ ଲୋ? ଅଛି। ହଁ। ଆର୍ ଅକ୍ଷର ଜୀବ ଜାଣ ଲୋ। ଏ ଧା ଅକ୍ଷର ପରମ। ରା ଅକ୍ଷର ଜୀବ ଜାଣ ମା। ଏ ଧା ଅକ୍ଷର ପରମ। ହେଲେ ନୁନି, ଗୁଟେ କଥା ହେଇଛେ ରେ ବନି। କ୍ୟା କଥା ଲୋ? କାଣା ହେଇଛେ ଜାନିଛ? ରା ଅକ୍ଷର ଯଦି ଜୀବ ହୁଏ, ରା ଅକ୍ଷର ଯଦି ଜୀବ ହୁଏ, ତେଣୁକରି ଧା ଅକ୍ଷରଟେ ବି ପରମ ହୁଏ। ସତେ କାଏଁ? ନୁନି ଲୋ, ରା କିମ୍ବା ଧା ହଉଛି, ଦୁଇ ଜଣ ହଉଛନ୍ତି ଜୀବ ପରମ କିମ୍ବା ସ୍ୱାମୀ ସ୍ତ୍ରୀ ଭାବରେ ବି ସମ୍ପୃକ୍ତ। ହେନ୍ତା କାଏଁ? ତେଣୁକରି ହେଲେ କେନ୍ତା ହେଇଛେ ଜାନିଛ? କାଏଁ ହେଇଛେ? ନୃସିଂହ ପୁରାଣେ ହା। ନୃସିଂହ ପୁରାଣେ ହା ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ଏ ରାଧା ବଲି କରି ମୋର, ଏ ମା ରାଧା ବଲି କରି ମୋର। ଓହୋ! ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ହେଲା କି ନାଇଁ? ହେଲେ ଗୁଟେ କଥା ହେଇଛେ ଗୋ ପିଲା। ହଁ, ହଁ। ଯଦି ସେ ରାଧା ଦୁଇ ଅକ୍ଷର ଜୀବ ପରମ କିମ୍ବା ସ୍ୱାମୀ ସ୍ତ୍ରୀ ହେଇଛନ୍, ତେଣୁକରି ସେ ଜୀବ ପରମ ଗୁଟେ ଦିନେ ଗୁଟେ ଶବ୍ଦରୁ ଜନ୍ମ ହେଇଥିଲେ ଗୋ ପିଲା। ହଁ ଗୋ ଭାଞ୍ଜି। ସେ ଶବ୍ଦର ନାଁ ତମକୁ ମୁଇଁ ବୁଝେଇ କରି କହିଦଉଛି। କହିଦେ, କହିଦେ। ଧ୍ୟାନ କରି ଶୁଣ ତ। ହଁ। ନା ଲୋ ନନି। ଆର୍ ଆରାଧନା ସବୁ ଜାଣ ଲୋ। ଏ ରାଧା ବେନି କ୍ଷର ଜନ୍ମ। ଆରାଧନା ସବୁ ଜାଣ ମା। ରାଧା ବେନି କ୍ଷର ଜନ୍ମ। ଗୁଟେ କଥା ହେଇଛି। କାଁ କଥା ଲୋ? କାଣା ହେଇଛି ଜାନିଛ? କାଁ? ମୁନି ବୋଇଲେ ହେ ରାଜା ମନ ଦେଇ ଶୁଣ। ହଁ। ମୁନି ବୋଇଲେ ହେ ରାଜା ମନ ଦେଇ ଶୁଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରାଧନା ଶବ୍ଦରୁ କେବଳ ରାଧା ନାମ ଦୁଇ ଅକ୍ଷରଟି ହେଲା ଜନ୍ମ। ହେନ୍ତା କେଁ? ତେଣୁ କରି ରେ ବନି, ହଁ। ଇଟା କେଉଁ ପୁରାଣର କଥା ଜାନିଛ? ହଁ, କେଉଁ ପୁରାଣ କଥା ଲୋ? ଅର୍ଚିତ ବିନୋଦରେ ହା। ଚିତ୍ତ ବିନୋଦରେ ହା, ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ ରାଧା ବୋଲି କରି ମୋର, ଏ ମା ରାଧା ବୋଲି କରି ମୋର ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ହେଲେ ମାମୁଁ ଗୋ, ଆରେ, ଦିନେ ଫେର୍ କେନ୍ତା ହେଇଥିଲା ଜାନିଛ ଗୋ ପିଲା? କେନ୍ତା ଅଛେ? କହି ଦଉଛେ। ଆଗୋ ମାମୁଁ, ଆର୍ ଜନନୀ ଜଠରେ ଜୀବ ଗୋ। ଏ ରାମ ପାଇ। ଜନନୀ ଜଠରେ ଜୀବ ମା। ଏରା ଅକ୍ଷର ପାଇ ଭାବ। ହେଲେ ନନି ଲୋ। ତେଣୁକରି କେନ୍ତା ହେଇ ଜାନିଛ? ମା, କେନ୍ତା ହେଇଛେ ନା? ଜନନୀ ଜଠରେ ଯେତେବେଳେ ଜୀବ ଥାଏ, ସେ ସମୟରେ ରା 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 ଶବ୍ଦକୁ ରଟୁଥାଏ। ଆର୍ ବାହାରି ପଡଲେ? ବାହାରି ପଡଲେ? ହଏ। କେନ୍ତା ହେଇଛେ ସେଟା କହିଦେମି, ରହିଥ। ବୁଝାକିରି କହ। ହଁ, ନନି ଲୋ, ଯେତେବେଲେ ଗୁଟେ ମାତା ଗର୍ଭରେ ଯେତେବେଲେ ଗୁଟେ ଶିଶୁ ପୁତ୍ର କିମ୍ବା ଶିଶୁ କନ୍ୟା ଥିସି, ହଁ। ସେ ସମୟରେ ପେଟ ଭିତରେ ଥାଇ କରି ରା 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 ଶବ୍ଦକୁ ରଟୁଥିସି। ହେନ୍ତା କେଁ? ହେଲେ କାଥି ଲାଗି ରା ରା ଶବ୍ଦକୁ ରଟୁଥିସି ଜାନିଛ? କାଥି ଲାଗି ଲୋ? ହେ ଭଗବାନ, ତମେ ଯେନ୍ତା ହି ମାୟା ସଂସାରରେ ଏହି ଧରା ପୃଷ୍ଠରେ ତା ମାନେ ଯେନ୍ତା ତମର ଏ କଳି ଯୁଗରେ ହରି ନାମକୁ ଜପି ଜପି କରି ଲୀଳା ଖେଳା କରୁଛ, ମତେ ବି ଯଦି ଏ ପେଟ ଭିତରୁ ଯଦି ଏହି ସଂସାରକୁ ଉଦ୍ଧାର କରିଦେବ କିମ୍ବା କାଢ଼ିଦେବ ବୋଇଲେ, ଏହି କଳି ଯୁଗରେ ମୁଇଁ ବି ହରି ନାମକୁ ଜପି ଜପି କରି ସୁଖ ସଂସାରରେ ତରିଯିମି ବୋଲି କରି। ହେଟା ପେଟ ଭିତରେ ଥାଇକିରି ହେନ୍ତା ବୋଲୁଥିସନ୍। ଆଲ୍ ମାଲ୍ ଯଦି ବାହାରକେ ବାହାରି ପଲା ଟୁକେଲଟେ ହେଇ କରି। ନା ଗୋ, ମୋର୍ ବହେନ୍ ମାନେ କି ନାନୀ ମାନେ, ମୋର୍ ମା ମାନେ, ତମକୁ ନମସ୍କାର କରି ନାଇଁ ଖରାପ ଭାବବ। ଆଲ୍ ମାଲ୍ ଯଦି ଟୁକେଲଟେ ହେଇକି ଜନମ ହେଲା ବୋଇଲେ, ଟିକେ କଲେଜ ଗଲା ବୋଇଲେ ଲିପଷ୍ଟିକ୍ ଆର୍ ଚଷମା ଦେଖିକିରି ଭେନିଟି ଝୁଲା କିନ୍ଦିରିକିରି, ହେଲୋ, ଧନୀ। ଏ ପାନି କହନ, ତାର ଭେନିଟି ବ୍ୟାଗରେ ଲିପଷ୍ଟିକ୍ ଖାଲି ଯିବା। ଆଲ୍ ମାଲ୍ ଯଦି ପିଲାଟେ ଜନମ ହେଲା ବୋଇଲେ, ନାଇଁ କହନ, ଘରେ ଗୁଟେ ପିଲା ହେଇଥିବା ପହଲା ପକାକେ ନା କହନ ନା। ମୁଇଁ ଜୁହାର କରୁଛେ, ଭଲେ ଥା ବଲ। ଦେଖୁଛୁ? ଭଲେ ତାହେଲେ ବଲ, ତା ପାଖେ ମୁହଁ କରିଦଉଛି। ଅସ୍କର ଲାଗୁଛେ ମତେ? ହଏ, ବୋଇଲେ ଆଲ୍ ମାଲ୍ ଯଦି ପିଲାଟେ ଜନମ ହେଲା, ବୁଝିଲୁ କଣ ନା? ଗୁଟେ ପିଲା ହେଇଥିବା, ମତେ KTM ଘିନି ଦିଅ, ମତେ ATM ଘିନି ଦିଅ, ମତେ ବୁଲେଟ ଘିନି ଦିଅ ବଲବା, ନାଇଁ ଘିନି ଦେଲେ ହେ ଡରସ କରସ ପିଇକିରି, ହେ ଟ୍ୟାବଲେଟ ଖାଇକି ଯାଇକିରି, ହେ ଆଡ଼େ ଯାଇକିରି ଥିବା। ନା ଗୋ। ତେଣୁକରି ନନି ଲୋ, ତେଣୁକରି ଏଟା କେଉଁ ପୁରାଣରେ ପ୍ରମାଣ ପାଇବ ଜାନିଛ? ପୁରାଣ ଲୋ? କହି ଦଉଛେ। ହଁ। ଆର୍ ଚିତ୍ତ ବିନୋଦରେ ହା। ଚିତ୍ତ ବିନୋଦରେ ହା। ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ଖାଇଛୁ। କେନ୍ଟା ରେ? କେଡ଼େ ଉତ୍ପାତ ମରି ଯାଉଛୁ, ଢୁଣା କାପଡ଼ ଦୁଷ୍ଟିଆ ମାଇଜି ବୁଧିଆ। ବୁଆ, ତୁଇ ହେତାନ ନ ପଡ଼ିଛୁ। ହେନ୍ତାରେ ସିଏ। ହେଲେ ତୋର ଜୀବନ ଯିବା ବଲ ତ। କାଁ ହେଲା ଯେ? ହେଁ, ମୁନୁଷ କେ ଦେଖ, ମାରବାଡ଼ି ମିତାନ ଦିଶୁଛେ। ହେଲେ, ନନି ଲୋ, ମୁଇଁ ଦିନେ କାଣା କରି କରି ସେ ରାଧା ରାମକୁ ଫେର୍ ପାଇଛେଁ ଜାନିଛ? କାଣା କରିଥିଲ ଲୋ? କହି ଦଉଛେଁ ଲୋ ନନି। ହଏ। ଆର୍ ବିଷ୍ଣୁଙ୍କର ସେବା କଲି ଲୋ। ଏ ରାଧା ରାମକୁ ପାଇଲି। ବିଷ୍ଣୁଙ୍କର ସେବା କଲି ଲୋ। ଉଠ ରେ, ଇନେ ନ ଯାଉଛୁ, କୁନା ମାରୁଛ। ରାଧା ରାମକୁ ପାଇଲି। ନା ଗୋ ମାମୁଁ। ତେଣୁ କରି କାଣା ହେଇଛି ଜାନିଛ ଗୋ ପିଲା? କାଣା ହେଇଛେ? ନିଦା ବିଷ୍ଣୁଙ୍କର ଯେଉଁ ମୁଇଁ ଜନନୀ ହୋଇଲି, ନିଦା ବିଷ୍ଣୁଙ୍କର ଯେଉଁ ମୁଇଁ ଜନନୀ ହୋଇଲି, ହଁ। ତେଣୁ କରି ରାଧା ବୋଲି କରିବି, ତେଣୁ ମୁଇଁ ମୋର ନାମକୁ ପାଇଲି। ହଏ ଗୋ ମା। ତେଣୁ କରି ଗୋ ମାମୁଁ, କଥାରେ ନାଇଁ କହେସନ୍ କାଁ? କାଣା? ରା ଅକ୍ଷର ଗୋଟିକ ଯେ ବିଷ୍ଣୁ ପ୍ରବାଧକ। ଏବଂ ଧା ଅକ୍ଷର? ଧାତ୍ରୀର ବାଚକ। ମାନେ ସତେ। ତେଣୁ କରି ନୁନି ଲୋ। ଇଟା କେଉଁ ପୁରାଣରେ ପ୍ରମାଣ ପାଇବ ଜାନିଛ? କେନ୍ଥିରେ ପ୍ରମାଣ ଅଛେ ରେ? କହିଯାଉଛି। ହଏ। ଆର୍ ବ୍ରହ୍ମ ବୈବର୍ତ୍ତ ପୁରାଣୁ। ବ୍ରହ୍ମ ବୈବର୍ତ୍ତ ପୁରାଣୁ ଲେଖେ ବିପିନ ଗୋ, ଲେଖେ ବିପିନ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ ରାଧା ବୋଲି କରି ମୋର, ଏ ମା ରାଧା ବୋଲି କରି ମୋର ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ହେଲେ ନନି ଲୋ, ମାମୁଁ ଘରକୁ ଯ କହେବ, ହେଲା ବଏଲେ, ହେଲା କାଁ ବଲବ? ଯଦି ହେଲା ବଲବେ ବଏଲେ ଆମକୁ ନେଇ ଛାଡ଼ବେ ନ ଘରକେ, ମାନେ ଅନ୍ଧାର ରାତିକେ ଦେଖିକରି କେନ୍ତା ପୁରା।